जाके रोटी खाओ। सही है? Without using hand, you can. कीजिए, कीजिए। पोटी जाके रोटी खाओ, रोटी खा के पोटी जाओ, रोटी जाके पोटी जाओ, पोटी जाके रोटी खाओ। सही है? Hello friends, welcome to Swati Sambalpuri Vlogs. ଆଶା କରୁଛେଁ ଆପଣମାନେ ବହୁତ ବହୁତ ଭଲରେ ଥିବେ। ଆଉ ଆଜି ଗୁଟେ ବହୁତ ସୁନ୍ଦର ସରପ୍ରାଇଜଟେ ଆପଣମାନଙ୍କୁ କହେମି। ଆଉ ଦେଖୁନ୍, ମୋର୍ ହଜବେଣ୍ଡର ସାଙ୍ଗ, ଯେ କି ଅଫିସ ଫ୍ରେଣ୍ଡ, ଆଉ ବହୁତ ଆଗରୁ ବି ସେମାନେ ସାଙ୍ଗମାନେ, ସେମାନଙ୍କର ଫ୍ୟାମିଲି ଆଜି ଆସବେ, ଇନଭାଇଟ୍ କରିଛୁଁ। ଇଟା ଦେଖୁନ୍, ଆଲୁ ପକୋଡ଼ିରେ ଖାଇବାର୍ ଲାଗି ଚଟନି, ଆଉ ଇଟା ହଉଛେ କଷ୍ଟାର୍ଡ ବନେଇ କରି ରଖିଛେଁ ଆଗରୁ। ଇଟା ହଉଛେ ସେ ଓଡ଼ିଶାର ଝୁନଗା ଦାଏଲ୍, ଯେନ୍ଟା କି ମୁଇଁ ଆଗରୁ ଚନା ଭଲିଆ ବତୁରେଇ ଦେସି, ତାପରେ ସିଝାସୁଁ ନୁନ୍ ହଲ୍ଦି ଦେଇକିନା, ଆଉ ତାହାକେ ମସଲା କଷିକିରି ତରକାରୀ ଭଲିଆ ବନାସୁଁ। ଇଟା ହଉଛେ ଆଲୁ ଭେଣ୍ଡି ଭଜା। ଇଟା ଏଡଜଷ୍ଟ ଫ୍ୟାନ୍ ଟିକେ ବନ୍ଦ କରିଦେଲାକେ ଦେଖୁନ୍, ସାଉଣ୍ଡ କେନ୍ତା ବଢ଼ିଆ ହଉଛେ। ଏଡଜଷ୍ଟ ଫ୍ୟାନ୍ଟା ଚାଲୁଛେ ଯେ ଏନ୍ତା ଆବାଜ ଆସୁଛେ। ଦେଖୁନ୍, ଇହାଦେ ଇଟା ଝୁନଗା ଦାଏଲ୍ ପକେଇଦେମା ମସଲା କଷିକିନା ଭଲ୍ କରି। ଏନ୍ତା କରି ବନାଲେ ବହୁତ ବହୁତ ଟେଷ୍ଟି ଲାଗ୍ସି। ଆଉ ଆପଣମାନେ ଦିନେ ବନାବେ ଆଉ କମେଣ୍ଟରେ ମତେ କହେବେ କେନ୍ତା ଲାଗଲା ସେ ଝୁନଗା ଦାଲି। ସେମାନେ ସବୁ ସେନ ଖେଲୁଛନ୍, ମୁଇଁ ନାଇଁ ଯାଇ ପାରବାର୍ ଥିଲେ, ଟିକେ ଇଆଡ଼େ ବିଜି ରହିଯାଇଛେଁ। ସେମାନେ ଆମର୍ ବହୁତ ବହୁତ ସ୍ପେଶାଲ୍ ଫ୍ରେଣ୍ଡ ଆନ୍, ଆଉ ଯେନ୍ ଦିନ ବି ଆଏସନ୍ ଆମର୍ ଦିନ ବନି ଯାଏସି। ଆମେ ବି ତାଙ୍କର୍ ଘରକେ ଯାଏସୁଁ, ବହୁତ ମଜା ଲାଗ୍ସି। ଆମେ ନିଶ୍ଚୟ କିଛି ଗୁଟେ ଖେଲସୁଁ। ଇଟା ଦେଖୁନ୍, ପକୋଡ଼ି ବନାବାର୍ ଲାଗି ଆଲୁ କାଟିକରି ହେଟା ପାନିରେ ରଖିଛୁଁ, ଆଉ ଇଆଡ଼େ ବେସନ ଭଲ୍ କରି କୁଲା ହେଲାନ, ଜୁଆନି ଚୁନା ପକେଇକରି ପୁରା ବି ଦିଆହେଇଛେ। ଆଉ ଯେନ୍ଟା ଟିକେ ପରେ ଠିକ୍ ଛାନମୁ ଇହାଦେ। ଆଉ ଦାଲିରେ ଆଉ ତରକାରୀ, ମାଛ ତରକାରୀରେ ଧନିଆ ପତର୍ ଦେବାର୍ ଲାଗି ଦେଖୁନ୍, ମୁଇଁ ଇହାଦେ ପକେଇଦେଲି ଧନିଆ ପତର୍। ଦେଖୁନ୍, ଝୁନଗା ଦାଲିଟା ରେଡ଼ି ହେଇଗଲାନ, ବହୁତ ଟେଷ୍ଟି ଥିଲା ସେଦିନ। ଆଉ ଇମାନେ ଆମର୍ ଏତେ ବଢ଼ିଆ ଫ୍ରେଣ୍ଡ ଆନ୍, ଯାହା ବି ବନାବ, ଯାହା ବି ବହୁତ ସଉକିରେ ଖାଏସନ୍, ବହୁତ ଭଲ୍ ଲାଗୁଛେ ବୋଲସନ୍, ବହୁତ ଖୁସି ଲାଗ୍ସି। ଆଏସନ୍ ଆଉ କରସନ୍ ବେଲେ କିଛି ଫିଲିଂ ନାଇଁ ହୁଏ କି ବାହାରିଆ କିଏ ଆଇଛେ ବୋଲି। ଲାଷ୍ଟରେ ଦେଖୁନ୍, ମୁଇଁ ଏଟା ଟିକେ ମ୍ୟାଗି ମସଲା ପକେଇଦେଲି ଦେଇକରି ଆଲୁ ଭେଣ୍ଡି ଆଉ ଦାଲ୍ ତଡ଼କା, ଝୁନଗା ଦାଲି ଯେନ୍ ରାନ୍ଧିଥିଲି, ସେଇଟାକେ ଭଲ୍ ଲାଗ୍ବା ବୋଲିକରି। ଅଛେ ଯେ ଭେଣ୍ଡି ଭଜାକେ ବାହାର କରସନ୍ ଗୁଟେ ଅଲଗାଥି। ମାଛ ବେସାର କରବାର୍ ଲାଗି ଦେଖୁନ୍, ଏଟା ମାଛ ଭାଜି କରି ଆମେ ରଖିଥିଲୁ। ଆଉ ଏଟା ଦେଖୁନ୍, ବେସାର ଝୋଲ୍, ଯେନ୍ଟା କି ମସଲା ଆଉ ବେସନ ମିକ୍ସ ଅଛେ, ଫୁଟି ଗଲାନ। ଆଉ ଇଆଡ଼େ ପକୁଡ଼ି ଲାଗି ତେଲ୍ ଗରମ କରବାର୍ ଲାଗି ଦିଆହେଇଛେ। ସେମାନଙ୍କର ଫ୍ୟାମିଲି ହଉଛନ୍ ହାଇଦ୍ରାବାଦୀ ତେଲୁଗୁ, କିନ୍ତୁ ଆମେ ହଉଛୁଁ ଓଡ଼ିଆ, ଆଉ ଆମର୍ ପୁରା ଓଡ଼ିଆ ଦେଶୀ ଖାନା ମୁଇଁ ଖୁଆଇଦେସି ସେ ତେଲୁଗୁ ଲୋକମାନଙ୍କୁ। ଆଉ ସେମାନେ ବହୁତ ଖୁସି ହେସନ୍, ଏନ୍ତା କିଛି ତାଙ୍କର ଅବଜେକ୍ସନ୍ ନାଇଁ ଥାଏ, ବହୁତ ଖୁସିରେ ଖାଏସନ୍। ଏଟା ଦେଖୁନ୍, ଆମୁଲ ବି ପକା ହେଇଛେ। ଆମୁଲ ଦେଲେ ଟିକେ ବଢ଼ିଆ ଟେଷ୍ଟି ହେସି। ଆମୁଲ ଦେଇକରି ଆପଣ ମାଛକେ ନାଇଁ ପକେଇଦେବେ ଆଉ 2-3 ଘଣ୍ଟା ରଖି ବି ଦେବେ। ସାଙ୍ଗେ ସାଙ୍ଗେ ଖାଇଲେ ଭଲ୍ ନାଇଁ ଲାଗେ, ଟିକେ ପରେ ସେଟା ମାଛରେ ବଢ଼ିଆ ଝୋଲଟା ବଢ଼ିଆ ଆବଜର୍ବ କରିଦେସି ଆଉ ଭଲ୍ ଲାଗ୍ସି ଖାଇବାର୍କେ। ଖାଇଲା ବେଲେ ତ ଆମେ ଭିଡ଼ିଓ ବନେଇ ନାଇଁ ପାରି, ଯେହେତୁ ସମସ୍ତେ ଏକା ସାଙ୍ଗେ ଖାଉଥିଲୁ। ସେମାନେ ବହୁତ ବାଧ୍ୟ କଲେ ମତେ ବି, ଟିକେ 5 ମିନିଟ୍ ପରେ ବେଲେ ବି ନାଇଁ ବସନ୍, ପୁରା ଏକା ସାଙ୍ଗେ ବସ, ଆମେ ନେମୁନ ଯେନ୍ଟା ଖାମୁ ବୋଲଛନ୍। ଆଉ ହେଥିଲାଗି ଭିଡ଼ିଓ ବନେଇ ନାଇଁ ପାରି, ନାଇହେଲେ ଆଉ ବି ବହୁତ ମଜା ଲାଗିଥିଲା ଖାଇଲା ଟାଇମ୍ରେ। ମାଛ ବି ଦେଖୁନ୍, ଏଟା ପୁରା ହେଇଗଲାନ। ଇହାଦେ ଗ୍ୟାସ୍କେ ବନ୍ଦ କରିଦେମା। ଆଉ ପକୁଡ଼ି ଇହାଦେ ଚାଲୁଛେ। ତ ଲାଷ୍ଟରେ ଆମେ ମାଛରେ ଧନିଆ ପତ୍ର ପକେଇଦେମା। ଦେଖୁନ୍, ହେଇଗଲାନ। ଦେଖୁନ୍, ଏବେ ପକୁଡ଼ି ବି ହେଇଗଲାନ। ଆଉ ଆଲୁ ବହୁତ ବଡ଼ ବଡ଼ଟା ଥିଲା, ବହୁତ ବଡ଼ ବଡ଼ ପକୁଡ଼ି ବନା ହେଇଛେ। ଆଉ ଇଟା ହଉଛେ କଷ୍ଟାର୍ଡ଼, ସେ ଗ୍ରୀନ୍ ଆପଲ୍ କାଟିକରି କଷ୍ଟାର୍ଡ଼ ବନେଇଛୁଁ, ହେଟା ପାତଲଘଣ୍ଟା ଚଟନି କରିଛୁଁ। ଆଉ ସେମାନେ ମିଠା ମୁଠି କିଛି ନାଇଁ ଖାଉଁ, ଏତ୍କି ବହୁତ ହେ ବୋଇଲେ, ହେଥିଲାଗି କିଛି ମିଠା ମୁଠି ଆମେ ନାଇଁ ଦେଇ, ନାଇଁ ବାହାର କରି। ସେମାନେ ପୁରା ଆଲୁ ଭାଜି ବି ବହୁତ ଭଲ୍ ଲାଗୁଛେ ବୋଲି, ଆଉ ଚଟନି କେନ୍ତାରେ ବନେଇଛ, ଆମର୍ ରେସିପି ମାଗୁଥିଲେ, ପଚରଉଥିଲେ କେନ୍ତା ଲାଗୁଛେ ବୋଲିକରି। ଆମର୍ ଏଟା ଓଡ଼ିଶାରେ ପୁରା ନର୍ମାଲ୍ ରେସିପି, ସମସ୍ତଙ୍କର ଘରେ ପୁରା ସାଧା, ବିନା କାରଣରେ ବି ହଉଥିସି ନ। ବାକି ଅଲଗା ଲୋକର୍ଟା ଆମକୁ ଭଲ୍ ଲାଗ୍ସି। ଆକ୍ଚୁଆଲି ତାଙ୍କର୍ ଘରକେ ଗଲେ ବି ମତେ ତାଙ୍କର୍ ସବୁ ଭଲ୍ ଲାଗ୍ସି। ହେନ୍ତା ସେମାନେ ଆମର୍ ଘରକେ ଆଇଲେ ତାଙ୍କୁ ବି ଭଲ୍ ଲାଗ୍ସି। ଆଉ ମତେ ଲାଗ୍ସି ମଣିଷର ମନ୍ ଉପରେ ସବୁ ରହେଲା। ଯଦି ଚାହେଲେ କାହାକେ ଫ୍ରେଣ୍ଡ ବନାବାର୍ ଲାଗି ତ ଫ୍ରେଣ୍ଡ ହେଇଗଲା, କାହାର୍ ସାଙ୍ଗେ ନାଇଁ ମିଶେ ବୋଲି ଭାବଲେ ବେଲେ, ମାଇଣ୍ଡକେ ସେଟ୍ କଲେ ବେଲେ ନାଇଁ ମିଶି ପାରନ୍। ତ ହେଟା ହିଁ ଗୁଟେ ମତେ ଲାଗ୍ସି ଗୁଟେ ବହୁତ ଇମ୍ପୋର୍ଟାଣ୍ଟ କଥା। ଆଉ ସେ ହିସାବରେ ଦେଖିକରି ରହେବାର୍ କଥା। ये फ्रिज में रखिए। क्या? खाने के बाद खाएंगे। अच्छा। ये अभी खाएंगे। हाँ, खाओ। चाय है। अभी किया है, इतना देर है ये सब। ଦେଖୁନ୍, ଇଟା ସଭେ ମିଶିକରି ଖେଲୁଛନ୍, ଆଉ ମୁଇଁ ଯେହେତୁ ଭିଡ଼ିଓ ବନଉଛେଁ, ନୁହେଁ ଯାଆଥିଲି ଖେଲି, ଖେଲବାର୍ ଅଛେ ମତେ ବି। ଏମାନେ ଉନୋ ଖେଲୁଛନ୍, ଦେଖୁନ୍, ବହୁତ ବହୁତ ବଢ଼ିଆ ଇଣ୍ଟରେଷ୍ଟିଂ ଗେମ୍ ହେ, ବଢ଼ିଆ ଲାଗଲା ମତେ। ये मेरा अभी। आप डालिए सब कार्ड, एक कार्ड डालिए, नहीं तो ले लो। You will get, no, wait. He has, मतलब, he has some power card. Yeah. I have, but you have to put something which is like, हाँ। अरे। अरे। Compulsory. You keep doing. Baba, you do that. କାଣା କାଣା ବନେଇଛୁଁ ଯେ ଦେଖୁନ୍, ଭାତ, ଏଟା ମୁଗ ଡାଲି, ପୁରା ମସଲା ମସଲି ଦେଇକରି, ଆଉ ଏଇଟା ହଉଛେ ମାଛ, ବେସର ମାଛ ଦେଇକରି, ଆଉ ଏଇଟା ହଉଛେ ଆଲୁ ଭଜା, ଆଉ ଏଇଟା ହଉଛେ ସେ ଝୁନଗା ଡାଲିର ଯେନ୍ ଫ୍ରାଏ କରିଥିଲି ତରକାରୀ ଭଳିଆ ଏଇଟା। रोटी जाके पोटी जाओ, पोटी जाके रोटी खाओ। सही है? Without using hand, you can. कीजिए, कीजिए। पोटी जाके रोटी खाओ, रोटी खा के पोटी जाओ, पोटी जाके रोटी खाओ, रोटी खा के पोटी जाओ, पोटी खा के रोटी जाओ। रोटी जाओ, रोटी जाओ। पोटी जाके रोटी खाओ। पोटी जाके रोटी खाओ। नहीं, आपने बोला पोटी खा के रोटी जाओ। मैंने सुना, इसीलिए तो हंस रही हूँ। ସୋ ଫ୍ରେଣ୍ଡସ୍, ଇଟା ଥିଲା ଆମର୍ ରନ୍ଧାବଢ଼ା, ଖାନା ପିନା, ମଜାମସ୍ତି, ବହୁତ ବହୁତ ସାରା ମଜାମସ୍ତି। ସେମାନେ ଆଇଲେ ବହୁତ ବଢ଼ିଆ ଲାଗ୍ସି, ଗୁଟେ ବଢ଼ିଆ ସାଙ୍ଗ। ମୁଇଁ ଆଗରୁ ତ ନି ଚିହ୍ନିଥାଇ, ବାକି ଇହାଦେ ମୁଇଁ ମୋର୍ ହଜବେଣ୍ଡ ତରଫରୁ ଭେଟିକରି ବହୁତ ଭଲ୍ ଲାଗ୍ସି। ସେମାନେ ଯେବେ ବି ଆଏସନ୍, ଆମେ ବହୁତ ବଢ଼ିଆ ମଜା କଲୁଁ, ବଢ଼ିଆ ଖେଲଲୁଁ, ବହୁତ ମଜା ଲାଗଲା। ମୁଇଁ ବି ବହୁତଟେ ଖେଲିଛେଁ, ସେଟା ଭିଡ଼ିଓ କରି ନାଇଁ ପାରି, ଯେହେତୁ ମୁଇଁ ଖେଲୁଥିଲି। ଆଉ ଦେଖୁନ୍, ଇଟା ଗଲା ବାଟେ ବହୁତ ବର୍ଷା ହେଇଥିଲା ଯେ ସେମାନେ ଭିଡ଼ିଓ ଇଟା ପଠେଇଥିଲେ। ଆଉ ଦେଖୁନ୍, କେତେ ବର୍ଷା ହେଇଥିଲା ଇଟା ଯେ ଦିଲ୍ଲୀରେ। ତ ଭିଡ଼ିଓକେ ଇନ ଏଣ୍ଡ କର୍ମା ନ, ରଖୁଛେଁ, ଜୁହାର।